ତ ଆଜ୍ଞା ମାନେ ଜୁହାର, ମୋର୍ ନାଁ ପିଣ୍ଟୁ, ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଗୁଟେ ନୂଆ ଭିଡ଼ିଓକେ ସ୍ୱାଗତ। ତ ଆଜ୍ଞା ମାନେ, ଆପଣମାନେ ତ ଯେନ୍ତା କି ଜାନିଥିବେ, ଯେନ୍ତା କି ଜିଓ ଯେନ୍ତା କି ଲଞ୍ଚ କରିଥିଲା, ଯେନ୍ତା କି ଜିଓ ପସ୍ ଲାଇଟ୍ ଆପ୍। ତ ଆଜ୍ଞା ମାନେ, ସେଥି କେନ୍ତା କରି ପଇସା ଆପଣମାନେ ଇନକମ୍ କରିପାରବେ, କେନ୍ତା କରି ରିଚାର୍ଜ କରିକରି ଆପଣମାନେ ଇନକମ୍ କରିପାରବେ, କିମ୍ବା ଆପଣଙ୍କର ନିଜର ରିଚାର୍ଜ ବି କରିପାରବେ, କେନ୍ତା କରି କରବେ, କାଣା କରବେ ଆଉ କେନ୍ତା କରି ସେଥି ପଇସା ଭରବେ, ମୁଇଁ ଆପଣମାନକେ ସବୁ କିଛି ଫୁଲ୍ ପ୍ରୋସେସ୍ ଯେନ୍ତା କି ଲାଇଭ୍ ପ୍ରୁଫ୍ ସହିତ ମୁଇଁ ଆପଣମାନକେ ଦେଖାମି, ଯେନ୍ତା କି ପ୍ରମାଣ ସହିତ ଦେଖେଇଦେମି ଆଜ୍ଞା ମାନେ। ଆପଣମାନେ କେନ୍ତା କରି କାଣା କରବେ, କେନ୍ତା କେନ୍ତା କାଣା କାଣା କରବାର୍ ପଡ଼ବା, ସବୁ କିଛି ମୁଇଁ ଆପଣମାନକେ ଦେଖେଇଦେମି। ଆପଣମାନେ ଖାଲି ଭିଡ଼ିଓକେ ଦେଖୁଥୁନ୍, ହେଲା। ତ ଆଜ୍ଞା ମାନେ, ଆପଣମାନେ ବି ଯଦି ଜିଓ ପସ୍ ଲାଇଟ୍ ଆପ୍ ଯଦି ଇନଷ୍ଟଲ୍ ନାଇଁ କରବା ବେଲେ ଆପଣମାନେ କାଣା କରବେ? ଯେ ଜିଓ ପସ୍ ଲାଇଟ୍ କେ ଆପ୍ ଯଦି ଇନଷ୍ଟଲ୍ କରବା ବେଲେ ଆପଣମାନଙ୍କର ଗୁଗଲ୍ ପ୍ଲେ ଷ୍ଟୋର୍ କିମ୍ବା ପ୍ଲେ ଷ୍ଟୋର୍ କେ ଯିବେ ଆର୍ ସେନ ସର୍ଚ୍ଚ କରବେ ଯେନ୍ତା କି ଜିଓ ପସ୍ ଲାଇଟ୍ ଆପ୍। ଦେଖିପାରୁଥିବେ ଆପଣମାନେ, ଯେନ୍ତା କି ମୁଇଁ ଆଗରୁ ଇନଷ୍ଟଲ୍ କରିଛେଁ, ସେଥିର୍ଲାଗି ଇନ ଓପନ୍ ଆସୁଛେ। ତ ଆଜ୍ଞା ମାନେ, ଏଟାକେ ଯେନ୍ତା କି ଓପନ୍ କରି ପକାବେ। ଓପନ୍ କଲା ପରେ ଦେଖିପାରୁଥିବେ ଯେନ୍ତା କି ମୁଇଁ ଓପନ୍ କରିଦଉଛେଁ। ଓପନ୍ କରି ସାରିଲା ପରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖିପାରୁଥିବେ ଯେନ୍ତା କି ଆମର ଜିଓ ପସ୍ ଲାଇଟ୍ ଓପନ୍ ହେଇଗଲା। ଓପନ୍ ହେଇ ସାରିଲା ପରେ ଆଜ୍ଞା ମାନେ, ଆପଣମାନେ କାଣା କରବାର୍ ପଡ଼ବା? ଦେଖିପାରୁଥିବେ ଯେନ୍ତା କି ଇନ ଯେନ୍ତା କି ଲୋଡ୍ ମନି ଅଛେ, ଯେନ୍ତା କି ଲୋଡ୍ ମନି ନେ କ୍ଲିକ୍ କରବାର୍ ପଡ଼ବା। ତ ଆଜ୍ଞା ମାନେ, ମୁଇଁ ଲୋଡ୍ ମନି ନେ କ୍ଲିକ୍ କରିଛେଁ। ଲୋଡ୍ ମନି ନେ କ୍ଲିକ୍ କଲା ପରେ ଇନ ଦେଖିପାରୁଥିବେ ଯେନ୍ତା କି 1000 ଟଙ୍କା, 2000 ଆଉ 2500 ଟଙ୍କା ଅଛେ। ତ ଆପଣମାନେ 1000 ଟଙ୍କା ଯଦି ସିଲେକ୍ଟ କରିଛନ୍ ବେଲେ ଇନ ଦେଖିପାରୁଥିବେ ତଲେ ଯେନ୍ତା କି ତାର୍ କମିଶନ୍ ଦେଇ ଦଉଛେ। ଇଆଡ଼େ ଦେଖିପାରୁଥିବେ ଆପଣମାନେ, 41 ଟଙ୍କା ଦେଇ ଦଉଛେ ଆଜ୍ଞା ମାନେ। ତ ଆଜ୍ଞା ମାନେ, ଇ ପ୍ରକାରେ ଆପଣମାନେ ଇନ ତାର୍ ମାନେ ଏଥିର୍ ଫାଇଦା ଉଠେଇ ପାରବେ। ଦେଖିପାରୁଥିବେ ଯେନ୍ତା କି ଆପଣମାନକେ, ତ ମତେ ହେତ୍କି ଏଡ୍ କରବାର୍ ନାଇନ, ମୁଇଁ ଆଗରୁ ଯେନ୍ତା କି ଅଲରେଡ଼ି 1000 ଟଙ୍କା ଡିପୋଜିଟ୍ କରିଦେଇଛେଁ। ତ ଆପଣମାନେ ଯଦି ପହଲା ପହଲା ଯଦି ଏଡ୍ କରୁଛନ୍ ବେଲେ ଆପଣମାନଙ୍କୁ ପହଲା ପହଲା 1000 ଟଙ୍କା ଇନ ଏଡ୍ କରବାର୍ ପଡ଼ବା। ତ ଦେଖିପାରୁଥିବେ ଯେନ୍ତା କି ମୁଇଁ ଇନ ପଇସା ଏଡ୍ କରୁଛେଁ, ଯେନ୍ତା କି ମତେ କମ୍ ଟଙ୍କା ଏଡ୍ କରବାର୍ ଅଛେ, ତ ମୁଇଁ ଇନ ଏଡ୍ କରିଦଉଛେଁ ଯେନ୍ତା କି। ତ ଆଜ୍ଞା ମାନେ, ଆପଣମାନେ ଦେଖିପାରୁଥିବେ ଯେନ୍ତା କି ମୁଇଁ ଇନ 500 ଟଙ୍କା ଏଡ୍ କରିଦେନି ଇନ। ଦେଖିପାରୁଥିବେ ଯେନ୍ତା କି ଲିମିଟ୍ ଅଛେ ଯେନ୍ତା କି 500 ଟଙ୍କା। ତ ଆଜ୍ଞା ମାନେ, 500 ଟଙ୍କା ଆପଣମାନେ ଇନ ଏଡ୍ କରିପାରବେ। ଦେଖିପାରୁଥିବେ ଯେନ୍ତା କି 500 ଟଙ୍କା ଯଦି ଏଡ୍ କରୁଛନ୍ ବେଲେ ଇନ 20 ଟଙ୍କା ଆପଣମାନକେ ଲାଭ ଦେଲାନ। ଦେଖିପାରୁଥିବେ, 20 ଟଙ୍କା ଲାଭ ଦେଲାନ, ଯେନ୍ତା କି 20 ଟଙ୍କା 83 ପଇସା ଯେନ୍ତା କି ଦେଲାନ। ତାପରେ ଆଜ୍ଞା ମାନେ, ଆପଣମାନେ କାଣା କରବାର୍ ପଡ଼ବା? ଦେଖିପାରୁଥିବେ ଯେନ୍ତା କି ତଲେ ଯେନ୍ତା କି ପ୍ରସିଡ୍ ବଟନ୍ ଅଛେ, ତ ଏଇ ପ୍ରସିଡ୍ ବଟନ୍ ନେ ଆପଣମାନେ କ୍ଲିକ୍ କରବାର୍ ପଡ଼ବା। ତ ମୁଇଁ ପ୍ରସିଡ୍ ନ କ୍ଲିକ୍ କରିଦଉଛେଁ। କ୍ଲିକ୍ କରିଦେଇ ସାରିଲା ପରେ ଆପଣମାନଙ୍କୁ ଦେଖିପାରୁଥିବେ ଯେନ୍ତା କି ପେମେଣ୍ଟ ଯେନ୍ଥୁ ବି କରିପାରବେ ଆପଣମାନେ, ଯେକୌଣସି ପ୍ରକାରରୁ। ଆପଣମାନଙ୍କର ଯଦି UPI ଚଲଉଛନ୍ ବେଲେ UPI ରେ କରିପାରବେ କିମ୍ବା ଯେନ୍ଥି ବି ଆପଣମାନେ ପେମେଣ୍ଟ କରିପାରବେ। ତ ଦେଖିପାରୁଥିବେ ଯେନ୍ କି ଇନ ଅଛି ଅପସନ୍ ମାନେ, ଯେନ୍ତା କି ଫୋନ୍ ପେ ଅଛେ, ଭୀମ୍ SBI pay ଅଛେ, ତାର ଅନେକ ପେ ମାନେ ଅଛେ। ଏଟା ଦେଖିପାରୁଥିବେ ଯେନ୍ତା କି ପେଟିଏମ୍ ଅଛେ, ତାର ମାନେ ମୋବିକ୍ୱିକ୍, ଫୋନ୍ ପେ, ସବୁ କିଛି ଆଭେଲେବଲ୍ ଅଛେ। ତ ମୁଇଁ ଇହାଦେ ଆପଣମାନଙ୍କୁ କାଣା କରମି, ଯେନ୍ତା କି ଆପଣମାନଙ୍କର ପାଖେ ଯଦି UPI ନାଇନ ବେଲେ ଆପଣମାନେ ଗୁଟେ ATM କାର୍ଡ଼ରେ ଏଡ୍ କରିପାରବେ। କେନ୍ତା କରି ସେ ATM କାର୍ଡ଼ରେ ଏଡ୍ କରବେ, ଯେନ୍ତା କି ପଇସା ଏଡ୍ କରବେ, ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖିପାରୁଥିବେ ଯେନ୍ତା କି ଇନ ଡେବିଟ୍ କାର୍ଡ଼ ଅଛେ। ତ ଆଜ୍ଞା ମାନେ, ଆପଣମାନଙ୍କର କକା, ବବାର, ଯେତେ ବି ଭାଇ ଦେଇର ଯେନ୍ ATM card ଅଛେ ବେଲେ ଆପଣମାନଙ୍କର ସେନୁ ATM କାର୍ଡ଼ଟେ ତାକର୍ ନେଇ ଆସବେ, କିମ୍ବା ଆପଣଙ୍କରଟା ଯଦି ଅଛେ ବେଲେ ଆପଣମାନଙ୍କର ATM card ନେଇ ଆସବେ। ତ ଦେଖିପାରୁଥିବେ ଯେନ୍ତା କି ମୁଇଁ ଇନ ଡେବିଟ୍ ATM card ନେ କ୍ଲିକ୍ କନି। ଡେବିଟ୍ ATM card ନେ କ୍ଲିକ୍ କଲା ପରେ ଇନ ଦେଖିପାରୁଥିବେ ଯେନ୍ତା କି ଆମକୁ ପ୍ରୋସେସ୍ ବତାବା, ଇନ ଯେନ୍ତା କି କାଣା କାଣା କରବାର୍ ପଡ଼ବା। ତ ଇନ ଦେଖିପାରୁଥିବେ ଯେନ୍ତା କି ATM card number ଦିଆ ପଡୁଛେ, ତାପରେ ମନ୍ଥଲି ଦେବେ, ଏକ୍ସପାୟରି ମନ୍ଥ ଦେବେ, ତାପରେ ଇୟର୍ ଦେବେ, ତାପରେ CVV code number ଦେବେ। ତାପରେ ଆଜ୍ଞା ମାନେ, ଦେଖିପାରୁଥିବେ କାର୍ଡ଼ର ନାଁ ଦେବେ, ଯେନ୍ତା କି ଯେନ୍ କାର୍ଡ଼ ଆପଣମାନଙ୍କର ATM କାର୍ଡ଼ରେ ନାଁ ଅଛେ, ତ ସେଟା ଦେବେ। ତ ଆଜ୍ଞା ମାନେ, ମୁଇଁ ଆପଣମାନକେ ସବୁ କିଛି ଦେଖେଇ କରି ଦେଖେଇ ଦଉଛେଁ। ତ ଆଜ୍ଞା ମାନେ, ଆପଣମାନେ ଦେଖିପାରୁଥିବେ ଯେନ୍ତା କି ମୁଇଁ ଇନ ସେ ATM କାର୍ଡ଼ର ନମ୍ବରଟା ଦେଇଦେନି ନ। ମୁଇଁ ଆପଣମାନକେ ଇନ ଦେଖିପାରୁଥିବେ, ଦେଖେଇ ଦଉଛେଁ, ଯେନ୍ତା କି ATM କାର୍ଡ଼ର ନମ୍ବର ଦେଇଦେନି ନ। ତାପରେ ମନ୍ଥ ଦେଇଦେବେ, ଯେନ୍ତା କି ଏକ୍ସପାୟରି ମନ୍ଥ, ତାପରେ ଏକ୍ସପାୟରି ଡେଟ୍ ଦେଇଦେବେ, ଯେନ୍ତା କି 2024 କିମ୍ବା 24, 25 ଯାହା ବି ଥିସି ଆପଣମାନଙ୍କର ଏକ୍ସପାୟରି ଡେଟ୍ ଦେବେ। ତାପରେ CVV number ଇଆଡ଼େ ଥିବା, ଦେଖିପାରୁଥିବେ CVV code number ଇନ ଦେଇଦେବେ। ତାପରେ ଆଜ୍ଞା ମାନେ, ATM କାର୍ଡ଼ର ନାଁ ଦେଇଦେବେ ତଲେ। ଏତ୍କି ସବୁ ସାରା ଡିଟେଲ୍ ଦେଇ ସାରିଲା ପରେ ଆପଣମାନେ ଦେଖିପାରୁଥିବେ ଯେନ୍ତା କି 500 ଟଙ୍କା ମୁଇଁ ସିଲେକ୍ଟ କରିଛେଁ। ତାପରେ ଆଜ୍ଞା ମାନେ, ଦେଖିପାରୁଥିବେ ତଲେ ଯେନ୍ତା କି ପେ ବୋଲିକିରି ଅପସନ୍ଟେ ଅଛେ, ତ ଆମେ ପେ ଅପସନ୍ରେ ଆମେ କ୍ଲିକ୍ କର୍ମା। ଦେଖିପାରୁଥିବେ ଯେନ୍ତା କି ପେର ଅପସନ୍ ଅଛେ, ତ ମୁଇଁ ପେ ଠାନେ କ୍ଲିକ୍ କନି। ପେ ନ କ୍ଲିକ୍ କଲା ପରେ ଦେଖିପାରୁଥିବେ ଯେନ୍ତା କି ଆମରଟା ପେ ଠାନେ ମୁଇଁ କ୍ଲିକ୍ କରିଦେଇଛେଁ। କ୍ଲିକ୍ କରିଦେଇ ସାରିଲା ପରେ ଆପଣମାନକେ ଦେଖଉଛେଁ, ଯେନ୍ତା କି ଆପଣମାନେ ଦେଖିପାରୁଥିବେ ଯେନ୍ତା କି ମୁଇଁ ପେ ନ କ୍ଲିକ୍ କନି। ଆଜ୍ଞା ମାନେ, ଆପଣମାନେ ଦେଖିପାରୁଥିବେ ଯେନ୍ତା କି ପେ ଠାନେ ମୁଇଁ କ୍ଲିକ୍ କରିଦେନି। କ୍ଲିକ୍ କରିଦେଇ ସାରିଲା ପରେ ନେକ୍ସଟ ପେଜ୍ ଦେଖିପାରୁଥିବେ ଯେନ୍ତା କି ମୋର୍ ମୋବାଇଲ୍କେ ଗୁଟେ OTP ଟେ ଆଇବା। ସେ OTP ଦେଖିପାରୁଥିବେ ଯେନ୍ତା କି ଉପରେ ଆମର ଆସିଗଲାନ OTP ଟା। ସେ OTP ଆପଣମାନକେ ଇନ ଦେବାର୍ ପଡ଼ବା, ଯେନ୍ତା କି ଦେଖିପାରୁଥିବେ ଯେନ୍ତା କି ଇନ ଦେବାର୍ ପଡ଼ବା। ତ ଆଜ୍ଞା ମାନେ, ଆପଣମାନଙ୍କର ଯେନ୍ତା କି ଯେନ୍ ପାସବୁକ୍ ଖାତାରେ କିମ୍ବା ଯେନ୍ ATM card ନମ୍ବରରେ ଯେନ୍ତା କି ଯେନ୍ ମୋବାଇଲ୍ ନମ୍ବର ଲିଙ୍କ୍ ହେଇଛେ କିମ୍ବା ରେଜିଷ୍ଟର ହେଇଛେ ବେଲେ ସେ ମୋବାଇଲ୍କେ ଗୁଟେ OTP ଟେ ଯିବା, ଆଉ ସେ OTP ଆପଣମାନକେ ଇନ ଦେବାର୍ ପଡ଼ବା। ଦେଖିପାରୁଥିବେ ଯେନ୍ତା କି ମୁଇଁ ଇନ ସେ OTP ଆସିଗଲାନ, ଇନ ଦେଇ ଦଉଛେଁ। ସେ OTP ଦେଇ ସାରିଲା ପରେ ଆପଣମାନକେ ଦେଖଉଛେଁ। ତାପରେ ଆଜ୍ଞା ମାନେ, OTP ଦେଇ ସାରିଲା ପରେ ଦେଖିପାରୁଥିବେ ଯେନ୍ତା କି ମୁଇଁ ଆପଣମାନେ ଦେଖେଇଦେନି ନ। ଦେଇକରି ଆପଣମାନଙ୍କର ଯଦି OTP ନି ଆସୁଛେ ବେଲେ ରିସେଣ୍ଡ OTP ନେ କ୍ଲିକ୍ କରବେ। ଆଉ ଯଦି OTP ଆସିଛେ, ଦେଇ ସାରବେ। OTP ଦେଇ ସାରିଲା ପରେ ଇନ ଦେଖିପାରୁଥିବେ ଯେନ୍ତା କି ଇନ ମେକ୍ ପେମେଣ୍ଟ ବୋଲିକରି ଅଛେ, ଯେନ୍ତା କି ହଲଦିଆ କଲର୍ର ବକ୍ସା ଅଛେ। ତ ଆଜ୍ଞା ମାନେ, ଇନ କ୍ଲିକ୍ କରବାର୍ ପଡ଼ବା। ତ ଇନ କ୍ଲିକ୍ କନି ମୁଇଁ। କ୍ଲିକ୍ କରିଦେଇ ସାରିଲା ପରେ ଇନ ଦେଖିପାରୁଥିବେ ଯେନ୍ତା କି ଆମରଟା ଯେନ୍ତା କି ପ୍ରୋସେସିଂ ଲଉଛେ, ଯେନ୍ତା କି ଆମରଟା ପେମେଣ୍ଟ ହେଇଯିବା। ତାପରେ ଆଜ୍ଞା ମାନେ, ଦେଖିପାରୁଥିବେ ଯେନ୍ତା କି ଆମର ଯେନ୍ତା କି ଲୋଡ଼ିଂ ନଉଛେ ଟିକେ, ତାର୍ ମାନେ କିନ୍ଦ୍ରିବା ଟିକେ, ପ୍ରୋସେସ୍ ନେବା। ପ୍ରୋସେସ୍ ନେଇ ସାରିଲା ପରେ ଆପଣମାନଙ୍କରଟା ଯେନ୍ଟା କି ପଇସା ସେନକେ ଏଡ୍ ହେଇଯିବା। ଦେଖିପାରୁଥିବେ ଯେନ୍ଟା କି ଆମରଟା ଟିକେ ଲୋଡ଼ିଂ ନେଇଛେ, ଟିକେ ୱେଟ୍ କରବାର୍ ପଡ଼ବା। ଆପଣମାନଙ୍କରଟା ଯଦି ଏନ୍ତା ହଉଛେ ବେଲେ ଆପଣମାନେ କିଛି ତାର୍ ମାନେ ଟେନସନ୍ ନି ନେବେ, ଯେନ୍ଟା କି ଆପଣମାନଙ୍କର ଯେନ୍ଟା କି ବ୍ୟସ୍ତ ନି ହେବେ, ଆପଣମାନଙ୍କରଟା ଯେନ୍ଟା କି ଏଡ୍ ହେଇଯିବା। ଏଡ୍ ହେଇ ସାରିଲା ପରେ ମୁଇଁ ଆପଣମାନକେ ଦେଖଉଛେଁ। ଦେଖିପାରୁଥିବେ ଯେନ୍ଟା କି ତାପରେ ଆଜ୍ଞା ମାନେ ଆପଣମାନେ ଦେଖିପାରୁଥିବେ, ଯେନ୍ତା କି ମୁଇଁ ଆପଣମାନକେ ଲାଇଭ୍ ଦେଖେଇଦେନି, ଯେନ୍ତା କି ଆପଣମାନେ କେନ୍ତା କି ସକ୍ସେସଫୁଲ୍ ହେଇଗଲା ଆମରଟା, ଯେନ୍ତା କି ପେମେଣ୍ଟ ସକ୍ସେସଫୁଲ୍ ହେଇଗଲା। ତ ଆପଣମାନେ ଦେଖିପାରୁଥିବେ, ଯେନ୍ତା କି ମୋରଟା ଇନ 77 ଟଙ୍କା ଥିଲା, ଯେନ୍ତା କି ଦେଖିପାରୁଥିବେ, ଯେନ୍ତା କି 1700 ସାଙ୍ଗେ ଆମେ ଯେନ୍ତା କି ମ୍ୟାଚ୍ କରାମା, ଯେନ୍ତା କି କେତେ ଟଙ୍କା ଆମର ଇନକେ ଆଡ଼୍ ହେଲା। ତ ଦେଖିପାରୁଥିବେ, ଯେନ୍ତା କି ଆମେ 500 ଟଙ୍କା ଆଡ଼୍ କରିଥିନା, ତ ଇନ ଦେଖିପାରୁଥିବେ, ଯେନ୍ତା କି ପଲେଇ ଆସିଛେ ଆମର ନିକେ ପଇସା। ତ ଆଜ୍ଞା ମାନେ ଏଟାକେ ଆମେ ପ୍ଲସ୍ କରିଦେମା, ଯେନ୍ତା କି ମୁଇଁ ଇନ କାଲକୁଲେଟର୍ କରିଦଉଛେଁ, ଯେନ୍ତା କି ଆପଣମାନକେ ଦେଖେଇ ଦଉଛେଁ। ତ ଆଜ୍ଞା ମାନେ ଇନ ଦେଖିପାରୁଥିବେ, କାଲକୁଲେଟର୍ କରିଦେମା, ଯେନ୍ତା କି 500 ଟଙ୍କା ଆମେ ଆଡ଼୍ କନା, 500 ଟଙ୍କା ଆଡ଼୍ କନା, ଆରୁ ଆମର ଆଗରୁ ଯେନ୍ତା କି ଖାତାରେ ଥିଲା, ଯେନ୍ତା କି ଆମର ସେ ଜିଓ ପସ୍ ଲାଇଟ୍ ଆପ୍ରେ ଥିଲା, ଯେନ୍ତା କି 77 ଟଙ୍କା ଥିଲା। ତାପରେ ଇନ ସମାନ କରିଦେମା ବେଲେ ଦେଖିପାରୁଥିବେ ଯେନ୍ତା କି, ତ ଆଜ୍ଞା ମାନେ ଆପଣମାନେ ଦେଖିପାରୁଥିବେ, ଯେନ୍ତା କି ଆମରଟା ଏତ୍କି ଟଙ୍କା ତାର୍ ମାନେ ଥିଲା। ଦେଖିପାରୁଥିବେ, ଯେନ୍ତା କି ମୁଇଁ ଆପଣମାନେ କାଲକୁଲେଟର୍ କରି କରି ବି ଆପଣମାନକେ ଦେଖେଇଦେଲି, ଯେନ୍ତା କି ଆପଣମାନେ ଦେଖିପାରବେ, ଯେନ୍ତା କି ଦେଖିପାରୁଥିବେ, ଯେନ୍ତା କି ଆମର ଇନକେ ପଇସା ପଲେଇ ଆଲାନ। ତ ଆଜ୍ଞା ମାନେ ଆପଣମାନେ ଇନ ରିଚାର୍ଜ କେନ୍ତା କରି କରବେ, ରିଚାର୍ଜ ଇନ କେନ୍ତା କରି କରବେ, ମୁଇଁ ଆପଣମାନକେ ଦେଖେଇଛେଁ। ରିଚାର୍ଜ ବି ଆପଣମାନେ କରି କରି ଦେଖାମି। ଦେଖିପାରୁଥିବେ, ଯେନ୍ତା କି ଦୟାକରି ଭିଡ଼ିଓକେ ଟିକେ ଦେଖୁନ୍, ଟିକେ ଲେଟ୍ ହେଇପାରେ। ତ ଆପଣମାନେ ଦେଖିପାରୁଥିବେ, ରିଚାର୍ଜର ଅପସନ୍ନେ କ୍ଲିକ୍ କନି ମୁଇଁ, ରିଚାର୍ଜ ଠାନେ କ୍ଲିକ୍ କରିଦେନି। ରିଚାର୍ଜ ନେ କ୍ଲିକ୍ କରିଦେଇ ସାରିଲା ପରେ ଇନ ଦେଖିପାରୁଥିବେ, ଯେନ୍ତା କି ଅପସନ୍ ଆଇବା। ତ ଆଜ୍ଞା ମାନେ ରିଚାର୍ଜର ଅପସନ୍ ଆଇଲା ପରେ ଇନ ଦେଖିପାରୁଥିବେ, ଯେନ୍ତା କି ଆମରଟା ଖୁଲିଯିବ। ତାପରେ ଆଜ୍ଞା ମାନେ ଇନ ଦେଖିପାରୁଥିବେ, ଯେନ୍ତା କି ଜିଓ ନମ୍ବର ଦିଅ ବୋଲଛେ, ତ ଆମେ ନମ୍ବର ଗୁଟେ ଦେଇଦେମା, ଯେନ୍ତା କି ମୁଇଁ ନମ୍ବରଟେ ଦେଇଦେନି ଇନ। ଜିଓ ନମ୍ବର ଦେଇ ସାରିଲା ପରେ ଇନ ସବମିଟ୍ର ବଟନ୍ ଆଇବା, ଦେଖିପାରୁଥିବେ, ଯେନ୍ତା କି ସବମିଟ୍ ବଟନ୍ନେ କ୍ଲିକ୍ କରବେ। ସବମିଟ୍ ବଟନ୍ନେ କ୍ଲିକ୍ କରିଦେଇ ସାରିଲା ପରେ ଆଜ୍ଞା ମାନେ ଦେଖିପାରୁଥିବେ, ଯେନ୍ତା କି ମୁଇଁ ଇନ ରିଚାର୍ଜ କରମି, ଇହାଦେ ପ୍ଲାନ୍ ଆପଣମାନେ ଦେଖିପାରୁଥିବେ, ଯେନ୍ତା କି ସମାନ, ଆପଣମାନଙ୍କର ଯଦି ଯେନ୍ତି ରିଚାର୍ଜ କରୁଛନ୍ ତ ସେଥିର୍ ପ୍ଲାନ୍ ଇନ ପଲେଇ ଆଇବା। ତ ଇନ ଦେଖିପାରୁଥିବେ, ଯେନ୍ତା କି ଅନେକ ପ୍ଲାନ୍ ମାନେ ଅଛେ, 399, 199, ତାମାନେ 5059, ଇଟା ତାର୍ ମାନେ ସବୁ କିଛି ପ୍ୟାକ୍ ମାନେ ଅଛେ। ତ ଆପଣମାନେ ଯେକୌଣସି ବି ଆପଣମାନେ ଯେନ୍ତି ରିଚାର୍ଜ କରୁଛନ୍ ସେଟା ସିଲେକ୍ଟ କରବେ। ତାପରେ ଆଜ୍ଞା ମାନେ ଦେଖିପାରୁଥିବେ, ଯେନ୍ତା କି ମୁଇଁ ପ୍ୟାକ୍ଟା ସିଲେକ୍ଟ କରିଦେନି। ସିଲେକ୍ଟ କରିଦେଇ ସାରିଲା ପରେ ଇନ ଦେଖିପାରୁଥିବେ, ଯେନ୍ତା କି ବାଏର ଅପସନ୍ଟେ ଅଛେ ତଲେ, ଯେନ୍ଟା ବାଏ ଅପସନ୍ନେ କ୍ଲିକ୍ କର୍ମା। ବାଏ ଅପସନ୍ନେ କ୍ଲିକ୍ କରିଦେଇ ସାରିଲା ପରେ ଦେଖିପାରୁଥିବେ, ଯେନ୍ତା କି ଆମକୁ ଯେନ୍ ଏମ୍ପିନ୍ ଦିଆ ହେଇଥିବା, ତ ସେ ଏମ୍ପିନ୍ ଇନ ସେଟ୍ କରବାର୍ ପଡ଼ବା। ତ ଆଜ୍ଞା ମାନେ ମୁଇଁ ଏମ୍ପିନ୍ ଦେଇକରି ଆପଣମାନକେ ଦେଖଉଛେଁ। ତାପରେ ଆଜ୍ଞା ମାନେ ଏମ୍ପିନ୍ ଦେଇ ସାରିଲା ପରେ ଆପଣମାନେ ଇନ କାଣା କରବେ, ଦେଖିପାରୁଥିବେ ତଲେ ଯେନ୍ଟା କି ଲେଖା ହେଇଛେ, ଯେନ୍ଟା କି ପ୍ରସିଡ୍ ଲେଖା ହେଇଛେ। ତ ପ୍ରସିଡ୍ ନେ ମୁଇଁ କ୍ଲିକ୍ କରମି। ପ୍ରସିଡ୍ ନେ କ୍ଲିକ୍ କରିଦେଇ ସାରିଲା ପରେ ଦେଖିପାରୁଥିବେ, ଯେନ୍ଟା କି ଆମର ପେମେଣ୍ଟ ଯେନ୍ଟା କି କନଫର୍ମ ହେଇ ସାରିଲାନ। ଦେଖିପାରୁଥିବେ ଏଇଟା ଆପଣମାନେ, ଯେନ୍ଟା କି ଆମର 500 ଟଙ୍କା ଇନ ପଲେଇ ଆଲାନ। ନମ୍ବର ବି ଇନ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଯେନ୍ଟା କି ଆପଣମାନଙ୍କର ତଲେ ଯେନ୍ଟା କି ଦେଖିପାରୁଥିବେ ଆପଣମାନେ। ତାପରେ ଆଜ୍ଞା ମାନେ କାଣା କରବେ, ଏଟାକେ ଆପଣମାନେ ସେଭ୍ କଲେ ବି ସେଭ୍ କରିପାରବେ। ତ ଆମେ ଡନ୍ ଠାନେ କ୍ଲିକ୍ କରିଦେମା। ତାପରେ ଆଜ୍ଞା ମାନେ ଦେଖିପାରୁଥିବେ, ଯେନ୍ଟା କି ମୁଇଁ 500 ଯେନ୍ଟା କି ରିଚାର୍ଜ କନି, ତ ଇନ ଦେଖିପାରୁଥିବେ, ଯେନ୍ଟା କି ଡିସକାଉଣ୍ଟ ହେଇଗଲାନ। ଇନ ଦେଖିପାରୁଥିବେ, ଯେନ୍ଟା କି ରିଚାର୍ଜ କନା ଆମେ, ତ ଡିସକାଉଣ୍ଟ ହେଇଗଲାନ। ତ ଆ ପରେ ଆଜ୍ଞା ମାନେ ଆପଣମାନଙ୍କର ଯେନ୍ଟା କି ଆର୍ନିଂ ଯେତେ କମାନି ହେଇଥିବା ଇନ ଦେଖିପାରବେ। ଦେଖିପାରୁଥିବେ, ଯେନ୍ଟା କି ମୁଇଁ ଇନ କ୍ଲିକ୍ କରିଦଉଛେଁ। କ୍ଲିକ୍ କରିଦେଇ ସାରିଲା ପରେ ଆପଣମାନକେ ଦେଖଉଛେଁ, ଦେଖିପାରୁଥିବେ, ଯେନ୍ଟା କି ଇନ ଆମରଟା ଯେନ୍ଟା କି 20 ଟଙ୍କା ଯେନ୍ଟା କି ଆର୍ନିଂ ହେଇଥିଲା, ତ 500 ଟଙ୍କା ଆମେ ଏଡ଼୍ କନା ହେଲେ 20 ଟଙ୍କା ଦିଶଲା। ତ ଆଜ୍ଞା ମାନେ ଆପଣମାନେ ଏଇ ପ୍ରକାରେ ଦେଖିପାରବେ। ଦେଖିପାରୁଥିବେ, ଯେନ୍ଟା କି ମୁଇଁ ଆପଣମାନକେ ସବୁ କିଛି ଦେଖେଇଦେନି। ତ ଆଜ୍ଞା ମାନେ ଆପଣମାନକେ ଯଦି ଏଇ ଭିଡ଼ିଓରେ କିଛି ଜାନବାର୍କେ ମିଲଛେ କିମ୍ବା ଶିଖବାର୍କେ ମିଲଛେ ବେଲେ, ତ ଏଇ ଭିଡ଼ିଓକେ ତ ନିହାତି ଗୁଟେ ଲାଇକ୍ କରିଦେବେ ଆଜ୍ଞା ମାନେ। ଆଉ ଆମର ଇହାଦେ ଯଦି ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରା ବେଲେ ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇକରି ଘଣ୍ଟି ବଟନ୍କେ କ୍ଲିକ୍ କରିକରି ଅଲ୍ ନୋଟିଫିକେସନ୍ ଅନ୍ କରିଦେବେ, କାଣା କି ଯେତେବେଲେ ବି ଆମେ ନୂଆ ଭିଡ଼ିଓ ଡାଲମୁ ତ ଆପଣମାନେ ଦେଖିପାରବେ ସବୁଥିରୁ ପହେଲା। ତ ଆଜ୍ଞା ମାନେ ଇନୁ ଇଆଡ଼େ ଆମେ ଭିଡ଼ିଓକେ ବନ୍ଦ କର୍ମା। ଆଉ ଆଜ୍ଞା ମାନେ ଆପଣମାନେ ଜାନିଥିଲେ ଖାଲି ନି ହୁଏ, ଯେନ୍ଟା କି ଆପଣମାନଙ୍କୁ ଅନ୍ୟ ଆପଣମାନଙ୍କର ସାଙ୍ଗମାନଙ୍କୁ ସବକୁ ସେୟାର କରୁନ୍, ସବେ ଯେନ୍ତା ଜାନିପାରବେ ଆଉ ସବେ ଯେନ୍ତା ଆପଣ ସବକର୍ ଘରେ ଘରେ ରିଚାର୍ଜ କରବେ। ତ ଇନୁ ଇଆଡ଼େ ଆମେ ଭିଡ଼ିଓକେ ବନ୍ଦ କର୍ମା।